ହାଏ ଗାଇସ୍, ଜୁହାର, ଜୟ ମା ସମଲେଇ। ଚାଲ ମୁଇଁ ତମକୁ କିଛି ଘର୍ ବିଷୟରେ କିଛି ଜିନିଷ୍ ବତାମି, ଯେନ୍ଟା ମାଲିକ୍ ମାନେ ଆମର୍ ସାଙ୍ଗେ, ଯେନ୍ଟା ଠିକାଦାର ମାନକର୍ ସାଙ୍ଗେ ଡିସ୍କସନ୍ କରସନ୍। ଯେନ୍ ମାଲିକ୍ ମାନେ ଜାନିଛନ୍, ସେମାନେ ତ କେଭେ ଡିସ୍କସନ୍ ନି କରତ୍। ଯେନ୍ ମାଲିକ୍ ନି ଜାନବାର୍, ସେମାନେ ଆମର୍ ସାଙ୍ଗେ ଡିସ୍କସନ୍ କେନ୍ ଜିନିଷ୍ ଲାଗି କରସନ୍। ଏନ୍ତା ଗୁଟେ ଗୁଟେ ମାଲିକ୍ ଅଛନ୍ ଯେ ଆମକୁ କହେସନ୍ ଯେ ଆମେ ୱାଲ୍ ବିମ୍ କାଏଁ ଯେ ପକାମୁ, ଆର୍ ୱାଲ୍ ବିମ୍ ର କାଏଁ ଯେ ଆମେ ଏକ୍ସଟ୍ରା ଖର୍ଚ୍ଚା କରମୁ। ଆଘ ହେନ୍ତା ବି ଲୋକମାନେ ଘର୍ ବନଉଥିଲେ, ଆଉ ତାକର୍ ଘର୍ ବି ଅଛେ, ଆର୍ ୱାଲ୍ ବିମ୍ ନି ଦେଲା ପରେ ବି ସଲାପ୍ ଏଭେ ବି ଲୋକ୍ ପକଉଛନ୍। ତ ତମେ କାଁ ହେଲା ଯେ ଆମେ ୱାଲ୍ ବିମ୍ ପକାମୁ ବୋଲି କରି ମତେ କହେସନ୍। ମୁଇଁ ସେମାନଙ୍କୁ କହିଦେବାର୍ ଚାହୁଁଛେଁ ଯେ ୱାଲ୍ ବିମ୍ କିଛି ଏକ୍ସଟ୍ରା ନି ସେ ଭାଇ। ଆମେ ଯେନ୍ତା ସାର୍ଟଟେ ପିନ୍ଧସୁଁ, ବଟନ୍ ଯେନ୍ତା ନିହାତି ଦରକାର, ସେନ୍ତା ଘରର୍ ୱାଲ୍ ବିମ୍ ନିହାତି ଦରକାର। କାଏଁ ଯେ ଚାଲ ମୁଇଁ ତମକୁ ବତଉଛେଁ। ଆମର୍ ଯେନ୍ ଛାତର ଲୋଡ୍, ଯେନ୍ଟା ପୁରା ଛାତ ପକାସୁଁ କି ଯେତେ ବି 1000 ସ୍କୋୟାର ଫୁଟ, ଯେତେ ଟ୍ରିପ୍ ବି ଗେଠି ଲାଗୁ, ଯେତେ ରଡ୍ ଲାଗୁ କି ଯେତେ ସିମେଣ୍ଟ ଲାଗୁ କି ଯେତେ ଲିଟର ପାଏନ୍ ବି ଲାଗୁ, ବେଲେ ସେ ଛାତର ଲୋଡ୍ କେନେ? ୱାଲ୍ ବିମ୍ ନି ଦେମା ବେଲେ ଆମକୁ ଦିୱାଲରେ ଲୋଡ୍ ପଡ଼ବା। ଆର୍ ୱାଲ୍ ବିମ୍ ଦେନା ବେଲେ ସେ ଲୋଡ୍ଟା ସେ କଲମକେ ଟ୍ରାନ୍ସଫର କରବା, ଆର୍ କଲମରୁ ଫେନ୍ ଫୁଟିଂକେ, ଇ କଲମରୁ DPC କେ ଟ୍ରାନ୍ସଫର କରବା, DPC ରୁ ଫେନ୍ ଫୁଟିଂକେ, ଯେନ୍ ଆମେ 4 ବାଇ 4 କି 5 ବାଇ 5 କୁଡ଼ି ଥିସୁଁ, ଫୁଟିଂକେ ସେ ଟ୍ରାନ୍ସଫର କରବା। ବେଲେ କେନ୍ତା ରହେବା? ଆଉ ଆମେ ୱାଲ୍ ବିମ୍ ନି ଦେନୁ ବେଲେ ଦେଖ, ୱାଲ୍ ବିମ୍ ନି ଦେଲା ମାନେ ଆମର୍ ଛାତ୍ କେନେ ରହେବା? ଆମର୍ ଇଟା ଜୁଡ଼େଇରେ ରହେବା, ବେଲେ କାନ୍ଥିତି ଲୋଡ୍ ରହେବା। କାନ୍ଥିତି ଲୋଡ୍ ରହେଲା ମାନେ ଛାତ୍, ଆମର୍ କାନ୍ଥି କେରେକ୍ ହେବାରଟା ଗ୍ୟାରେଣ୍ଟି ହେ। ହେଲା, ମୁଇଁ ଏନ୍ତା କହୁଛେଁ ଯେ ଲୋକ୍ ବୋଲବେ, ଇ ୱାଲ୍ ବିମ୍ ଦେଲା ପରେ ବି, କଲମ୍ ଦେଲା ପରେ ବି ଘର୍ କେରେକ୍ ହଉଛେ, କାଏଁ ଯେ ହଉଛେ କହ ବୋଲିକି ମତେ କହେବେ। ସେଥିର୍ ବି ମୁଇଁ ତମକୁ କହେମି। ମୋର୍ ଭିଡ଼ିଓ ତମକୁ ଭଲ୍ ଲାଗୁଛେ ବେଲେ ମୋର୍ ID କେ ଫଲୋ କର, ଆଉ ମତେ କମେଣ୍ଟରେ କହେବ, ସେ କାଁଥିର୍ ଲାଗି ଘର୍ ହେସି ଯେ, ସେଟା ମୁଇଁ ତମକୁ ଆଉ ଗୁଟେ ଭିଡ଼ିଓରେ କହେମି। ଇ ଭିଡ଼ିଓ ଲମ୍ହା ହେଇଯିବା। ଜୁହାର, ଜୟ ମା ସମଲେଇ।